ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀସ୍ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ଆଶା କରମି ଭଲ୍ ଥିବେ ବୋଲି ସମସ୍ତେ। ଆମେ ସମସ୍ତେ ଭଲ୍ ଅଛୁଁ, ଖୁସିରେ ଅଛୁଁ। ଆଉ ଆପଣମାନେ ଦେଖିକିରି ଜାନିପାରୁଥିବେ ଆମେ କେନ୍‌କେ ଗୁଟେ ଯଉଛୁଁ, ଆଉ ଥମ୍ବନେଲ୍ ଦେଖିକିରି ଜାନିପାରିଥିବେ କେନ୍‌କେ ଯାଇଛୁଁ ଯେ। ତ ଠିକ୍ ଅଛି, ଆପଣମାନେ ବି ଚାଲୁନ୍ ଆମର୍ ସାଙ୍ଗେ ହରିଶଙ୍କର ବୁଲି ଯିବେ। ଆଉ ଆମେ ଇଟା ହରିଶଙ୍କର ଯଉଥୁନୁ। ଆଉ ଦେଖୁନ୍, ଆମର୍ ଗୁଡଲି ରାନୀ କେନ୍ତା ସୁନ୍ଦର ବସିଛେ। ରାସ୍ତାଘାଟ ତାପନେ ଦେଖୁଛେ, ଇଟା ଫାଷ୍ଟ ଥର ଯଉଛେ ଇଟା ହରିଶଙ୍କର। ଆଉ ତ ହେଟା ଏନ୍ଜୟ କରୁଥିଲା। ସବୁ ଦେଖ୍ସି ବଢ଼ିଆ, କନ୍ଦାକୁନ୍ଦି ତ କରେନି, ଆପଣମାନେ ଜାନିଛନ୍। ଆଉ ଇଟା ଯଉଥୁନୁ ଆମେ, ତ ଆପଣମାନେ କଣ୍ଟିନ୍ୟୁ କରୁନ୍ ଭିଡ଼ିଓ, ଫେର୍ କଥା ହେମା। ଆଉ ହିଟା ଆମେ ପହଞ୍ଚି ସାରିଥିଲୁନ, ଜଷ୍ଟ ଉତରିଥିନୁ ଗାଡ଼ିରେ। ଆଉ ଗାଡ଼ି ପାର୍କ କରବାର୍ ଲାଗି ଯାଇଥିଲେ ବେହେରା ଆଜ୍ଞା। ତ ଇଟା ଠିଆ ଉଠିଥିନୁ, ଦେଖୁନ୍ କେଡ଼େ ସୁନ୍ଦର ଦୁକାନ ବଜାର ମାନେ ଅଛେ। ଆଉ ଇଟା ବେହେରା ଆଜ୍ଞା ପାର୍କ କରିକିରି ଅଉଛନ୍ ନ ଗାଡ଼ି। ତାପରେ ଇ ବାଟୁ ଆମେ ଚାଲି ଚାଲି କରି ଯିମା ହେଟା। ଆଉ ହେନୁ ଗାଡ଼ି ରଖବାର୍ ପଡ଼୍ସି ଫୋର୍ ହ୍ୱିଲର୍, ବାଇକ୍ ହେଇଥିଲେ ପୁରା ମନ୍ଦିର ତକ୍ ଯାଏସି। ତ ହେଟା ରଖିକରି ଆଏନୁ, ତାପରେ ଚାଲି ଚାଲି କରି ଯିମା। ଆଉ ବହୁତ ଭଲ୍ ଲାଗ୍ସି, ଆପଣମାନେ ବି ତ ସମସ୍ତେ ଆସିଥିବେ ପ୍ରାୟ। ଆଉ ଇଟା ଇ ପାଟେ ଗୁଟେ ମନ୍ଦିର ଫେର୍ ଅଛେ। ଆଉ ଇଟା ଦେଖୁନ୍ କେଡ଼େ ସୁନ୍ଦର ସିନ୍ଦୁର କେନ୍ତା ପୁରାପୁରି ଡେଙ୍ଗା ଡେଙ୍ଗା କରି ରଖା ହେଇଛେ, ପୁରା ବହୁତ ସୁନ୍ଦର ଦିଶୁଥିଲା। ତ ମୁଇଁ ଆପଣମାନଙ୍କୁ ଟିକେ ଇଟା ଦେଖେଇ ଦଉଛେଁ। ଆଉ କେତେ ପ୍ରକାର ଅଛେ ଦେଖୁନ୍। ଆଉ ଏଟା ମନ୍ଦିର ଏଣ୍ଟ୍ରାନ୍ସ, ଆଉ କେଡ଼େ ସୁନ୍ଦର ପୁରା ଜଙ୍ଗଲ ଦେଖୁନ୍, ଘଞ୍ଚ ପୁରା। ବହୁତ ସୁନ୍ଦର ମୌସମ ଥିଲା ଆମେ ଯାଇଥିନୁ ବେଲେ। ଏଟା ଆମେ ଯାଇଛୁଁ 11:30, 12 ବଜେ ଆଡ଼େ। ତ ଦେଖୁନ୍, ଏଟା ତାର୍ ଏଣ୍ଟ୍ରି ଗେଟ୍, ଆଉ ଏଟା ଏଣ୍ଟ୍ରି କର୍ମା। ଇନ ସବୁ ନଡ଼ିଆ ନୁଡ଼ି ବି ମିଲସି, ଭୋଗ। ଆମେ ବାକି ସବୁ ନେଇକିରି ଯାଇଥିନୁ ଘରୁ, ବେଲପତ୍ର, ଫୁଲ, ଭୋଗ ଭୁଗା ସବୁ। ଆଉ ଇନ ସବୁ ମିଲସି। ଏଦେ ଦେଖୁନ୍ ଫୁଲ, ଇନ ଚପଲ ରଖବେ। ଆଉ ଆମେ ବୁଝନୁ ଯେ ଲକ୍ ହେଇଥିଲା ନ, ଭଗବାନଙ୍କର ଭୋଗ ଲାଗିଥିଲା ବେଲେ ବନ୍ଦ ହେଇଥିଲା ମନ୍ଦିର, ତ 12:30 ବଜେ ଖୁଲବାର ଥିଲା। ତ ଆମେ ଭାବନୁ ପହେଲା ବୁଲିଦେମା ସେ ଝରଣା ଆଡ଼େ ସବୁଆଡ଼େ, ତାପରେ ଲାଷ୍ଟକେ ଦର୍ଶନ କର୍ମା, ତାପରେ ଲାଷ୍ଟକେ ଭୋଗ ଖାଏମା ବୋଲିକରି। ତ ଇଟା ଆମେ ହନୁମାନଙ୍କର ବହୁତ ବଡ଼ ପ୍ରତିମୂର୍ତ୍ତି ଗୁଟେ ଥିଲା, ହେଟା ଦେଖନୁ ଟିକେ। ତାପରେ ଏଇଟା ପଛଆଡ଼େ ଆସିଛୁ ମନ୍ଦିରର। ଦେଖୁନ୍ କେଡ଼େ ସୁନ୍ଦର ଭିଉ, ପୁରା ବହୁତ ସୁନ୍ଦର ଲାଗ୍ସି, ବହୁତ ଭଲ୍ ଲାଗ୍ସି, ପୁରା ଗ୍ରୀନ୍ ଗ୍ରୀନ୍। ତାପରେ ଝରଣାର ସାଉଣ୍ଡ ସବୁ ମିଶିକରି ବହୁତ ବଢ଼ିଆ ଆଟମୋସ୍ଫିୟର କ୍ରିଏଟ୍ କରସି, ଖୁସ୍ ଲାଗ୍ସି ବହୁତ, ଆଉ ଇନ ଥଣ୍ଡା ଲାଗ୍ସି। ତ ଏଇଟା ବୁଲାବୁଲି କରୁଛୁ ଆମେ, ଆମର ଗୁଡଲି ରାନୀକେ ବୁଲଉଛୁ, ତାର ଫାଷ୍ଟ ଭିଜିଟ୍ ହରିଶଙ୍କର। ତ ଏଇଟା ଦେଖୁନ୍, ଏଇଟା ଗୁଟେ ଥିଲା, ମତେ ଭଲ୍ ଲାଗଲା। ଆଉ ଏଇଟା ମନ୍ଦିର ଦୁରୁ, ଏଇଟା ସବୁ ମନ୍ଦିର ମାନେ ଅଛେ। ଯିମା ଫିର୍ ଭିତରକେ ଆମେ, ମୁଇଁ ଦେଖାମି ଆପଣମାନଙ୍କୁ। ଆଉ ଆପଣମାନଙ୍କୁ ଆଉ ଥରେ ବି ମୁଇଁ ହରିଶଙ୍କର ଦେଖେଇଛେଁ ବହୁତ ଭଲସେ, ସେଟା ପୁରା ଡିଟେଲ୍ ବୁଲେଇଛେଁ ଚାରିଆଡ଼େ। ତ ହେଥିଲାଗି ଇଥର ଆଉ ମୁଇଁ ଡିଟେଲ୍ ସବୁ ନି ଦେଖାବାନ, ଟିକେ ଟିକେ ମୁଇଁ ସୁଟ୍ କରିଦେଇଛେଁ ଯେତେ ଯେତେ ହେଲା। ତ ଏଇଟା ସବୁ ଏନ୍ତା ଅଛେ। ଆଉ ଏଇଟା ଝରଣା ପାସେ ଆମେ ପୁରା ଉପରକେ ନି ଚଢ଼ିନ, ଆଉ ଛୁଆ ବି ଥିଲା ନା, ଆଉ ଖରା ବି ହେଇଥିଲା ନ। ଖରା ବେଲେ 12:30 ବଜେ ଆଡ଼େ, 12:30 ନି ବେଜତେ ତାଲି, ଆମେ ବୁଲୁଥିନୁ, 12:30 ବଜେ ମନ୍ଦିର ଖୁଲବାର ଥିଲା। ତ ଏଇଟା ବୁଲାବୁଲି କରୁଥିନୁ, କେଡ଼େ ସୁନ୍ଦର ହରିଣ ମାନେ ଅଛନ୍ ଦେଖୁନ୍, ବନା ହେଇଛି ଏଇଟା। ଆଉ ହେଟା ଝରଣା ବହୁତ ଭିଡ଼ ହେଇଥିଲା, ଦେଖୁନ୍ କେତେ ଭିଡ଼ ହେଇଛି, ପୁରା ଗଧା ଗୁଧି କରୁଛନ୍ ପୁରା ମସ୍ତ। ଆମେ ତ ଗାଧି ଗୁଧା କରି ଯାସୁଁ ପ୍ରାୟ, ମୁଇଁ ଛୋଟ୍ ଥିନି ବେଲେ ଗାଧୁଥିନୁ, ଏବେ ଆଉ ନି ଗାଧବାର୍ ନ। ଆଉ ଏଟା ସବୁ ଲେଡ଼ିଜ୍ ମାନେ ବି ଗାଧୁଛନ୍ ଦେଖୁନ୍। ଆଉ ଏଟା ମାକଡ଼ ମାନେ କେନ୍ତା ତାକର୍ ସାମାନ ପତରକେ ନିଆ ନୁଇ କରୁଥିଲେ, ଏନ୍ତା କରସନ୍ ନା ମାକଡ଼ ମାନେ। ସେନୁ ପୁରାପୁରି ମାନେ ନିଜେ ନିଜେ ନେଇଯାଏସନ୍ ନ ପୁରା, ତାକର୍ ଡର୍ ଭୟ କିଛି ନି ନ। ଆରୁ ଦେଖୁନ୍ କେନ୍ତା ଫାଡୁଛନ୍ ହେଟା ତାକର୍ ବେଗକେ, ବେଗ୍ ପତରରୁ ଯାହା ଜାଣା ଥିବା ବାହାର କରି କରି ନେଇଯିବେ। ତ ଏଇଟା ଭଲ୍ ଲାଗୁଥିଲା, ଦେଖୁଥିନୁ ଆମେ ସବୁ। ତାପରେ ଆଉ ଆଗକେ ନି ଯାଇନ, ଇ ବାଟୁ ନହେଲେ ହେ ପାଉଁଜ୍ ଦିଶୁଛେ, ଆପଣମାନେ ହେ ବାଟୁ ଚଢ଼ିକିରି ଉପରକେ ଯାଇପାରବେ। ତ ଆମେ ନି ଯାଇନ ଉପରକେ। ଦେଖୁନ୍ ଛୁଆମାନେ କେତେ ବଢ଼ିଆ ଏନ୍ଜୟ କରୁଛନ୍। ଆଉ ପଲାମା ଆମେ ଇହାଦେ ଇନ ପାଖେ ଗଣେଶ ଭଗବାନଙ୍କର ଯେନ୍ ମୂର୍ତ୍ତି ଅଛେ ହେନୁ ଦର୍ଶନ କର୍ମା। ଟିକେ ଦେଖାମି ମୁଇଁ ଆପଣମାନଙ୍କୁ, କଣ୍ଟିନ୍ୟୁ କରୁନ୍ ଆପଣମାନେ ଭିଡ଼ିଓ। ଏଇଟା ସେ ଗଣେଶ ଭଗବାନଙ୍କର ମୂର୍ତ୍ତି ଯେନ୍ ମୁଇଁ କହୁଥିଲି ଯେ, ହେଟା ଆମେ ଦର୍ଶନ କଲୁ ସେନ। ଆଉ ଏମାନେ ଯଉଛନ୍ ଆଗରୁ, ବାଟୁ ଗେଟ୍ ବନ୍ଦ ଥିଲା ବେଲେ ଏଇଟା ମୁଇଁ ଦର୍ଶନ ଟିକେ କଲି। ଆଉ ଭଲ୍ ଲାଗ୍ସି ମତେ ଇନ ଟିକେ ଭଗବାନଙ୍କର ପାଖେ। ତ ହେଟା ମୁଇଁ ପଛେ ପଛେ ଯଉଛେଁ, ବେହେରା ଆଜ୍ଞା ଫେର୍ ମତେ ହେଟା କେନ ରହିଗଲି ବୋଲି ଫେର୍ ଦେଖି ଆଇବେ। ବନେ ଆଗ୍କେ ପଲେଇ ଯାଇଥିଲେ ନ ସଭେ, ତ ହେଟା ମତେ ଫେର୍ ଦେଖି ଆଇଛନ୍। ଏରେ ବହୁତ ଦୂରକେ ପଲେଇ ଯାଇଥିଲେ ନ, ତାପରେ ମୁଇଁ ହେଟା ଆଉ ସୁଟିଂ ନି କରିନ। ତ ଇଟା ଆମେ ଯଉଛୁଁ ମନ୍ଦିରକେ ଦର୍ଶନ କରବାର୍ ଲାଗି, ଫେର୍ ବି ନି ଖୁଲିଥାଇ ତାଲି, ଫେର୍ ବି ଯଉଛୁଁ। ଇଟା ଆମେ ଆମର୍ ଗୁଡଲି ନାନୀ କେନ୍ତା ଅଛି ଦେଖୁନ୍, ହସୁଛେ ହେଟା। ଆଉ ତ ଯିମା ଚାଲୁନ୍, ଆପଣମାନେ ବି ଆସୁନ୍ ମୋର୍ ସାଙ୍ଗେ, ଦର୍ଶନ କରବେ। ଦର୍ଶନ ତ ନି ହୁଏ ତାଲି, ଇହାଦେ ନି ଖୁଲବାର୍ ତାଲି ମନ୍ଦିର, ହସୁଛେ ବୁଢ଼ୀ ଆମର୍। ଆଉ ପଛେ ଟିକେ ଖୁଲବେ। ଇଟା ଆମେ ଯେନ୍ ଭୋଗ ଦେସନ୍ ସେ କାଉଣ୍ଟର ଏଇଟା, ଇନ ଖାଲି ହେଇଥିଲା, ସଫା ବି ହେଇଥିଲା, ତ ବସିଥିନୁ ଟିକେ ସଭେ। ଇନ ବସିଥାଉ ଥାଅ ବୋଇଲେ ବେହେରା ଆଜ୍ଞା। ଆଉ ଲାଇନ୍ ଲମାବାର୍ ପଡ଼ବା, ବହୁତ ଭିଡ଼୍ ବି ହେଇଥିଲେ, ଦେଖାମି ମୁଇଁ ଆପଣମାନଙ୍କୁ। ଆଉ ଇଟା ଦେଖୁନ୍, ଅନ୍ନ ଭୋଗ 12 ବଜେରୁ 4 ବଜେ ତକ୍ ଖୁଲା ରହେସି। ତ ଆମେ ଖାଏଲୁ ଆଉ ବାପା ଆର୍ ଭାଇ ଲାଗି ଆନିକରି ଆସିଥିଲୁ। ଆଉ ଦେଖୁନ୍, ବନ୍ଦ ହେଇଛେ ଗେଟ୍ ଗୁଟା ସବୁ। ଆଉ ଫେର୍ ବି ଆମେ ଯାଇଥିନୁ ଆର୍ ହେ ଗେଟ୍ ସାମ୍ନାରେ ଲାଇନ୍ ଲଗେଇଥିନୁ, ହେନୁ ବି ବହୁତ ଭିଡ଼୍ ହେଇଥିଲା। ଆର୍ ଦେଖୁନ୍, ଇଟା ମେନ୍ ମନ୍ଦିର, ମନ୍ଦିର ଗେଟ୍ ଅଛେ, ତାଲା ପଡ଼ିଛେ ତାଲି। ଆଉ ଲାଇନ୍ ଦେଖୁନ୍, ପୁରା କେତେ ପୁରା ଲମ୍ବା ଲାଇନ୍। ବେହେରା ଆଜ୍ଞା ମୁଇଁ ଆଗ ଠିଆ ଉଠିଥିନୁ ଆସିକରି ବେଲେ, ଆମେ ଆଗ ଦର୍ଶନ କନୁ ବେଲେ ନିନିର ଅସୁବିଧା ହେବା ନା, କେତେବେଲେ ହେଲେ ଏନ୍ତା ଲାଇନ୍ରେ ଖରାଥି ହେଲେ ରଖି ହେବା କେଁ ଛୁଆକେ? ତ ଇଟା ହେଥିର୍ ଲାଗି ଆମେ ଦର୍ଶନ କନୁ ପହେଲା। ଆଉ ଆପଣମାନେ ତ ଜାନିଛନ୍, ଭିତରକେ ମୋବାଇଲର ଏଣ୍ଟ୍ରି ନିନ। ତ ଆମେ ଇଟା ବାହାରୁ ବାହାରୁ ମୁଇଁ ଟିକେ ଯାହା ସୁଟ୍ କରିଦେଇଛେଁ, ନିନି କେନ୍ତା ଦେଖୁଛେ ଦେଖୁନ୍। ଆଉ ଇଟା ହଉଛେ କେନ୍ ମନ୍ଦିର କୁହନ୍ ତ, କାଳିଆ ଭଗବାନଙ୍କର ମନ୍ଦିର। ଦେଖାମି ମୁଇଁ ଆପଣମାନଙ୍କୁ ଇଟା କେତେ, ମାନେ ଆମେ ବାହାରେ ୱେଟ୍ କରିଥିନୁ ଦର୍ଶନ କରି ଯିବାର୍ ଲାଗି, ଆଉ ଟିକେ ସୁଟ୍ କରିଛେଁ। ଆର୍ ରାମ ମନ୍ଦିର ଟିକେ ଦେଖମା। ଦର୍ଶନ କରିକିରି ଆସିଥିଲୁ ନ, ଆଉ ମୁଇଁ ସୁଟ୍ ନି କରିଥି। ମୋର୍ନ ଆକ୍ଚୁଆଲି ବେହେରା ଆଜ୍ଞାନ ଦୁହି ମୋବାଇଲ ଥିଲା, ମାଗିକରି ଆନିକରି ଇଟା ଟିକେ ଦେଖେଇ ଦଉଛେଁ। ଦେଖୁନ୍, ଇଟା ଶିବ ଭଗବାନଙ୍କର ମଥାରୁ ପାଣି ଝରୁଥୁସି, ମନ୍ଦିର ବହୁତ ଭଲ୍ ଲାଗ୍ସି। ଆଉ ତାପରେ ସବୁ ଛୋଟ ଛୋଟ ମନ୍ଦିର ମାନେ ଅଛେ, ସେଟା ତ ମେନ୍ ମନ୍ଦିର। ଆଉ ଏଇଟା ରାମ ଭଗବାନଙ୍କର ମନ୍ଦିର, ରାମ, ସୀତା, ଲକ୍ଷ୍ମଣ ଆର୍ ହନୁମାନ ଅଛନ୍ ଇନ। ମୂର୍ତ୍ତି ବି ଅଛେ, ଭଲସେ ନି ଦିଶବାର୍, ତ ମୁଇଁ ଟିକେ ଟିକେ ଯାହା ଆପଣମାନଙ୍କର ସାଙ୍ଗେ ସେୟାର କରିଦଉଛେଁ। ଆମର୍ ଗୁଡଲି ନାନୀକେ ହେଟା କାଲିଆ ଭଗବାନଙ୍କର ମନ୍ଦିର ନ ଗଡ଼େଇଥିନୁ ଟିକେ। ଆଉ ଇଟା ହଉଛନ୍ ଦେବୀ ମାଙ୍କର ମନ୍ଦିର। ତ ଇନୁ ଭଲସେ ପୂଜା ପୂଜି କଲୁ ଇଟା। ଦେଖୁନ୍ ଆପଣମାନେ ସବୁ। ଆଉ ମାଙ୍କୁ ଦର୍ଶନ କରୁନ୍, ଆଶୀର୍ବାଦ ନଉନ୍ ମୋର୍ ସାଙ୍ଗେ ଆପଣମାନେ ବି। ଆଉ ତାପରେ ଇଟା ଆମେ ଭୋଗ ଖାଇବାର୍ ଲାଗି ଆସ୍ନୁ। ଆଉ ଦେଖୁନ୍, ଇଟା ଲାଇନ୍ ଲଗେଇକିରି ଭୋଗ ଭୁଗା ଖାଏମା। ଇନର୍ ଭୋଗ ବହୁତ ଭଲ୍ ଲାଗ୍ସି, ଟେଷ୍ଟି ଲାଗ୍ସି। ଅଲଗା ଥର ବେଶୀ ଟେଷ୍ଟି ଲାଗୁଥିଲା, ଇଥର ହେତ୍କି ମାନେ ଭୋଗ ତ ଭଗବାନଙ୍କର ଭଲ୍ ଏକା ଲାଗ୍ସି, ବାକି ଅଲଗା ଥର ଯେନ୍ତା କ୍ୱାଲିଟି ଦଉଥିଲେ, ଇଥର ଟିକେ ହେତ୍କି ନିଥେଇ। ତ ଆପଣମାନେ ଦେଖୁନ୍, କଣ୍ଟିନ୍ୟୁ କରୁନ୍ ଭିଡ଼ିଓ। ଆଉ ଭଲ୍ ଲାଗ୍ବା ବେଲେ ଲାଇକ୍ କରିଦେବେ, ସେୟାର କରବେ ଆଉ କମେଣ୍ଟ କରବେ। ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେବେ, ଆଉ ଯେନ୍ମାନେ ଅଲରେଡ଼ି ସବସ୍କ୍ରାଇବ୍ କରିଛନ୍ ସେମାନଙ୍କୁ ବହୁତ ସାରା ଧନ୍ୟବାଦ। Thank you so much. ଆଉ ଫେର୍ ପଛେ ହେବା ବେଲେ କଥା ହେମି, ଆପଣମାନେ ଲାଷ୍ଟ ତକ୍ ଏନ୍ଜୟ କରୁନ୍। ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ। ଆଉ ଇଟା ଆମେ ଖାଇକରି ହାତ୍ ଧୁଇ ଯାଇଥିନୁ, ତ ବେହେରା ଆଜ୍ଞା ନିନିକେ ପାଇ କରିଥିଲେ, ମୋର୍ ମା ଆର୍ ବେହେରା ଆଜ୍ଞା ଥିଲେ ହେଟା। ଖାଇ ଖୁଆକରି ଆମେ ଇଟା ରିଟର୍ନ କରୁଛୁଁ ନ। ଦେଖୁନ୍, ଫିର୍ଲା ବେଲେ ବି ଟିକେ ସୁଟ୍ କରିଦେଇଛେଁ ଇଟା। ବେହେରା ଆଜ୍ଞା ହରବର ହଉଥିଲେ ବହୁତ, ଆଗେ ଆଗେ ପଲଉଛନ୍ ହେଥିର୍ ଲାଗି। ତ ମୁଇଁ ଟିକେ ଫେର୍ ଲାଷ୍ଟକେ ଅଟକି କରି ସୁଟ୍ କରିଦେଇଥିନି। ଆଉ ଇଟା ଆମେ ଗାଁକେ ପହଞ୍ଚିନୁ ବେଲେ ଗଣପତି ଭଗବାନଙ୍କର ବିସର୍ଜନ ଚାଲିଥିଲା। ଦେଖୁନ୍, ପିଲାମାନେ କେନ୍ତା ନାଚୁଛନ୍। ଆଉ ଇଟା ଆମେ ଘରକେ ଆସି ସାରନୁ ନ, ଆମର୍ ଗୁଡଲି ନାନୀ ଡ୍ରେସ୍ ପତର୍ ଖୁଲି ଦେଇଥିନୁ ଟିକେ ଭଲ୍ ଲାଗ୍ବା ବୋଲିକରି, ହେତ୍କି ଖରାଥି ବୁଲିଥିଲା। ମୋର୍ ମା ଆର୍ ଗୁଡଲି କରି ଶୁଇଛନ୍, ଦେଖୁନ୍ ଇଟା। ଆଉ ଗୁଡଲି କେନ୍ତା ଗେଲ ହଉଛେ। ବିଲେଇ ନିଛେ ତମର୍ ନାତେ ନେ। ଦେଖି ଆସ। ତମର୍ ନାତେନ୍‌କେ ଦେଖି ଆସ ବାପା। ଆଉ ଇଟା ଆମର୍ ନିନି ହେନ୍ତା କରି ଚିଲ୍ଲୁଥିଲା, ଇଟା ମୋର୍ ବାପାକେ ଡାକୁଥିନି ମୁଇଁ, ଦେଖି ଆସ ବାପା ତମର୍ ନାତେନ୍‌କେ ବୋଲିକରି। ଗୁଡଲି ରାନୀ ବହୁତ ଆକ୍ଟିଭ୍ ଏ ପୁରା, ଥକେନି କେବେ, ତାର୍ ଚାଲିଥିସି ନ କାମ୍ କବାର୍ ଏନ୍ତା। ଗୋଡ଼ ହାତ୍ ହଲା ହୁଲି ଦେଖୁଛନ୍ ତ କେତେ ଆକ୍ଟିଭ୍ ଅଛେ, ଯେତ୍କି ବୁଲି କରି ଏଇଛେ ଆର୍ ବି ଶୁଇନି। ଆଉ ଇନ ଶୁଇଛେ ଆର୍ ଇଟା ତାର୍ ରଡ଼ା କିଲ୍ଲା, ହେଟା ମତେ ବୁଲେଇ ନେ ବୋଲୁଛେ। ଦେଖୁନ୍, ପୁରା ଟୋଟାଲ୍ ବଡିକେ ସେ କେନ୍ତା ଟେକି ଦଉଛେ ପୁରାପୁରି, ତାର୍ କେତେ ତାକତ୍ ଅଛେ ଯେ ଦେଖୁନ୍, ଆଶ୍ଚର୍ଯ୍ୟ ଲାଗୁଥିଲା ମତେ ତ। ଆଉ ଫେର୍ କାନ୍ଦବା, କେନ୍ତା କାନ୍ଦବା ଶୁନବେ ବୁଲେଇ ନେ ବୋଲିକରି। ଆଉ ମତେ ବହୁତ ଭଲ୍ ଲାଗ୍ସି ତାର୍ ଏନ୍ତା ଆକ୍ଟିଭିଟିଜ୍ ମାନେ, ଯେ ମତେ ଇଟା ମାନେ ସୁଟ୍ କରିକି ରଖବାର୍ ଲାଗି ଭଲ୍ ଲାଗ୍ସି। ତ ମୁଇଁ ରଖିଛେଁ, ଆପଣମାନେ ବି ଏନ୍ଜୟ କରୁନ୍ ଆମର୍ ଗୁଡଲିର। ଦେଖୁନ୍ କେନ୍ତା କାନ୍ଦବା ଇହାଦେ ଲାଷ୍ଟକେ ପୁରା, ଆରୁ ବୁଲେଇ ନେ ବୋଲିକରି। ହେଟା ପହେଲା ତ ଟିକେ ଟିକେ କରି ହେନ୍ତା ଚିଲ୍ଲାସି, ତାପରେ ହେତକର ଟିକେ ଟିକେ କରି କାନ୍ଦସି, ଘିସି ନାଇଟିକେ ହେଟା ବୁଲେଇ ନେ, ବୁଲେଇ ନେ ବୋଲେ ବୁଲେଇ ନେ ବୋଲି ନି କହେ, ତାର୍ କାମ୍ ମାନେ ସେଟା ବୁଲି ଯିବାର୍ ଲାଗି ସେନ୍ତା କରସି। ହେଟା ଦେଖୁନ୍, ଟିକେ ଟିକେ ଇହାଦେ ମୁହଁକେ ହେନ୍ତା କାନ୍ଦଲା ବାଗିର୍ କରି ବସଲାନ, ତାପରେ କାନ୍ଦବା ହେତକର ଆଉ ବୁଲେଇ ନେ ବଲବା। ତ ଦେଖୁନ୍ କେନ୍ତା ପୁରା ଉଲ୍ଟି ଦଉଛେ ହେଟା ବୁଲେଇ ନେ ବୋଲିକରି। ଆଉ ଚାଲୁନ୍ ବୁଲେଇ ନେମା ବୁଢ଼ୀକେ, ଆରୁ ଆପଣମାନେ ଭିଡିଓ ଲାଷ୍ଟ ତକ୍ ଏନ୍ଜୟ କରବେ। ଦେଖୁନ୍ କାନ୍ଦଲାନ ଆମର୍ ଗୁଡଲି ରାନୀ ଏଟା ବୁଲି ଯିବାର୍ ଲାଗି, ମୋର୍ ମା ନେଇରେ ଟିକେ ବୁଲେଇ ନେ ବୋଲଛନ୍। ବେଲେ ଖରା ଇଟା ଦେଖୁନ୍ କେନ୍ତା କାନ୍ଦୁଛେ ଗୁଡଲି। ତ ଚାଲୁନ୍ ବୁଲେଇ ନେମା ଗୁଡଲିକେ, ଆପଣମାନେ କଣ୍ଟିନ୍ୟୁ କରୁନ୍ ଭିଡିଓ। ଆଉ ଫେର୍ ଘେ କଥା ନି ହଉନ, ମୁଇଁ ମ୍ୟୁଜିକ୍ ଦେଇଛେଁ, ଲାଷ୍ଟ ତକ୍ ଏନ୍ଜୟ କରବେ ଆମର୍ ଗୁଡଲିର ଭିଡିଓ। ଆଉ ଠିକ୍ ଅଛେ, ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଆଉ ଯେନ୍ ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରବେ। ରହିଲି ହେନ୍ତା ହେଲେ, ବାଏ ବାଏ।